କେନ୍ତା ହେଲେ ବୋଲୁଛେ। ଏ, ତମର ସେ ବାଣୀକେ ପରେ ଅପରେସନ କରିଛ? କିଏ କହିଲା? କାହାନୁ ଗୁଡ଼ା ଶୁନଲୁ ନାଇଁ କିରେ ଗୋ ମାମୁଁ? ବୋଇଲେ ହେତି ନାଇଁ ଟିକେ ଦେଖେଇ ଯାଏସି ବୋଇଲି। ହେନ୍ତା। ମନ ବୁଲା ହେଲାନ କି ନାଇଁ ଲୋ? ଯେ ତମର ଆଡ଼େ ବନେ ବନେ କାଁ ବୋଲୁଛ? ଆମର ଆଡ଼େ ବନେ ବନେ ତମେ କେନ୍ତା ହେଇଚନ? ତମର ଛୁଆ ପିଲା କେନ୍ତା ହେଇଛନ୍ ବୋଲୁଛେ? ଏ, ମୋର ସେ ସାନ ଛୁଆକେ ଚୁନା ହଉଛେ। ହେନ୍ତା କାଁ? କାଲଠାନୁ ହଗେ ହଉଛେ, ଗିଜ୍ ଗଲି ଯାଉଛେ। କାଣା କହିବୁ ରେ ମା, ସେ ଛୁଆ କାଲଠାନୁ ଆର୍ ନାଇଁ କହ ତ, ପେମ୍ପର୍ସ ପିନ୍ଧାଲେ ବି ନାଇଁ କାମ ଦବା। ସତେ କାଁ ଗୋ? ହଏ ଗୋ ମା, ହଁ ଗୋ। ଆର୍ ସେମାନେ କେନ୍ତା ହେଇଛନ୍? କିଏ ଗୋ? ଏ ସେ ଲଲିତା ବିଶାଖା ମାନେ କେନ୍ତା ହେଇଛନ୍? ଏ ବୁଆ, ତାକର୍ ଘରେ ଯେନ୍ ଛୁଆଟେ ହେଇଛେ, କାଣା କହିବୁ ରେ ମା ରେ, ଛୁଆ ହେଇଛେ। ସୁନ୍ଦରାଟା ଗୁଟେ ଏଡ଼େ। ହଏ। ସତେ କାଁ? ଦଲ ଦଲ ହେଇଯାଉଛେ ଛୁଆ ପୁରା। ହଁ। ନାଇଁ, ତମର ନିନି ବାଗର ଦିଶୁଛେ। ଆମ ନିନି ନିକେ କାହିଁ ଆଇବେ ଗୋ? ହେନ୍ତା ଦିଶୁଛେ ରେ ମା, ହେନ୍ତା ଗୁରିଆଟା ଫକ୍ ଫକାଟା ଦିଶୁଛେ। ହେନ୍ତା କାଁ? ମା। ଯେନା ହମକ୍ର। ଓ କଲି ଲୋ। ଏ ତୁମର ଚାଷ ବାସ କେନ୍ତା ହେଇଛେ ବୋଲୁଛେ? ବନେ ହେଇଛେ ରୋ। ଚାଷ ବାସ କରିଥିନି ବୋଲ ତ, ବନେ କରି। ହେଲେ ସେ ମଝା ଡୁଲିଟା। ଏବେ ଇଧର ହେବା ନି, ଏବେ ପଇସା ପତର ଟିକେ ସର୍ଟକଟ ଅଛେ, ମୋର୍ ମକର ଘରକେ ଯାଏସି, ଟଙ୍କା 5000 ଆନମି ବୋଇନି। ମୋର୍ ଛୁଆ ପୁତା ଗୁଲଗୁଲା ହଉଛନ୍ ନାଇଁ କିନି ଗୋ। ଏ ଆସ, ଆସ, କେତେ ଦିନୁ ଆସିଛ? ମକର ଲୋ। ଓ କଲି ଲୋ। ଆରେ ମକର ବୋଲି ମୋରେ ଘରକେ ଆଇଲ, ଖଟିଆ ଦଉଛେ ବସ। ବସ ନାଇଁ ଯେ। ମକର ଲୋ ଖଟିଆ ଦଉଛେ ବସ। ମକର ଲୋ। ଓ କଲି ଲୋ। ଆରେ ମକର ବୋଲି ମୋର ଘରକେ ଆଇଲ, ଖଟିଆ ଦଉଛେ ବସ। ମକର ଲୋ କୁର୍ଚି ଦଉଛେ ବସ। ତୁମର ଡଉଲ ଡାଉଲ ବଉଲ ଝୁପା ମୁଲକି ମୁଲକି ହସ। ତୁମର ଡଉଲ ଡାଉଲ ବଉଲ ଝୁପା ମୁଲକି ମୁଲକି ହସ। ତୁମର ମୁଲକି ହସି ରସିଆ ଦେଖି ସର୍ କରୁଛେ ରାତିରେ। ଏ ମକର ତତେ ମୁଇଁ ଯାତ୍ରା ଦେଖେଇ ନେତି। ଏ ମକର ତତେ ଘରେ କୁକୁତେଇ ଦେତି। ହମକ୍ର ଲୋ। ଓ କଲି ଲୋ। ଯେନା ହମକ୍ର। ଆର୍ କାଁ ହେଇଛେ ଜାନିଛ? ହମକ୍ର ଲୋ। ଏ ମୋର ମକର ଲୋ। ଏ ମୋର ବଉଲ, ତମେ କେନ୍ତା ଆଇଲ ଏତ୍କି ରାତି? ଏ ତୁମକୁ ଦେଖି କରି, ହାୟ ରେ ମକର ମୋର୍ ଦୁଲୁକି ଯାଉଛେ ଛାତି। ତୁମର ଛାତିକେ ଅଟକେଇ କରି ରଖ, ନାଇଁ ତ। ହଏ ଲୋ। ଏ ତୁମକୁ ଦେଖି କରି, ହାୟ ରେ ମକର ମୋର୍ ଦୁଲୁକି ଯାଉଛେ ଛାତି। ଆଦରେ! ହେ ମୋର ମକର ଲୋ। ହେ ମୋର ବଉଲା, ତମେ କେନ୍ତା ଆଇଲ ଏତ୍କି ରାତି? ମକର ଲୋ। କଲି ଲୋ। ଏ ମୋର ମକର ଲୋ, ବଉଲା, ତମେ କେନ୍ତା ଆଇଲ ଏତ୍କି ରାତି? ଏ ମୋର ମକର ଲୋ, ବଉଲା, ତମେ କେନ୍ତା ଆଇଲ ଏତ୍କି ରାତି? ତୁମକୁ ଦେଖି କରି, ହାୟ ରେ ମକର ଦୁଲୁକି ଯାଉଛେ ଛାତି। ତୁମକୁ ଦେଖି କରି, ହାୟ ରେ ମକର ଦୁଲୁକି ଯାଉଛେ ଛାତି। ଏ ମୋର ମକର ଲୋ, ବଉଲା, ତମେ କେନ୍ତା ଆଇଲ ଏତ୍କି ରାତି? ଏ ମୋର ମକର ଲୋ, ବଉଲା, ତମେ କେନ୍ତା ଆଇଲ ଏତ୍କି ରାତି? ମକର ଲୋ, ଆର୍ କାଁ ହେଇଛେ ଜାନିଛ? ଏ ଭୁଦ ମାସରେ ଏକାଦଶୀରେ ମକର ମାଦଲ ବାଜୁଛେ ତୁମର ପରାତି। ଆର୍ ସଖା ପାଏଲା ବଲି ପଲେଇ ଆସଲ, କାଣା ସରେ ନାଇଁ ପାଏଲ ରାତି। ଏ ଭୁଦ ମାସରେ ଏକାଦଶୀରେ ମକର ମାଦଲ ବାଜୁଛେ ତୁମର ପରାତି। ଆର୍ ସକାଳ ପାଏଲା ବଲି ପଲେଇ ଆସଲ, କାଣା ସରେ ନାଇଁ ପାଏଲ ରାତି। ତୁମକୁ ଦେଖି କରି ହାୟ ରେ ମକର ମୋର ଦୁଲୁକି ଯାଉଛେ ଛାତି। ତୁମକୁ ଦେଖି କରି ହାୟ ରେ ମକର ମୋର ଦୁଲୁକି ଯାଉଛେ ଛାତି। ଏ ମୋର୍ ମକର ଲୋ, ବଉଲା ହୋ, ତମେ କେନ୍ତା ଆଏଲ ଏତ୍କି ରାତି? ଏ ମୋର୍ ମକର ଲୋ, ବଉଲା ହୋ, ତମେ କେନ୍ତା ଆଏଲ ଏତ୍କି ରାତି? କେନ୍ତା ହେଉଛନ୍ ଦେଖୁଛ କେଁ? ମକର ଲୋ, ମାରୁଛ ଆଡ଼ା ଚାହାନି ରେ ମକର, ତୁମର କଥା କା ମୁଇଁ ନାଇଁ ଜାନି। ଆର୍ ଧଙ୍ଗରା ପିଲା ଦେଖି ଲାଇନ ମାରୁଥିସ ରେ ଟେକି ଟେକି ଫୋନ କାନି। ମାରୁଛ ଆଡ଼ା ଚାହାନି ରେ ମକର, ତୁମର କଥା କା ମୁଇଁ ନାଇଁ ଜାନି। ଆର୍ ଧଙ୍ଗରା ପିଲା ଦେଖି ଲାଇନ ମାରୁଥିସ ରେ ଟେକି ଟେକି ଫୋନ କାନି। ବୋଲେ ତ ଚେହେରାକେ ଦେଖି ଜୀବନଟା ହେସି କରନ୍ତି। ଅଖିଜାଲ ବୋଲେ ତ ଚେହେରାକେ ଦେଖି ଜୀବନଟା ହେସି କରନ୍ତି। ଏ ମୋର୍ ମକର ଲୋ, ବଉଲା ହୋ, ତମେ କେନ୍ତା ଆଏଲ ଏତ୍କି ରାତି? ଏ ମୋର୍ ମକର ଲୋ, ବଉଲା ହୋ, ତମେ କେନ୍ତା ଆଏଲ ଏତ୍କି ରାତି? ଯେନା ହୋ ମକର, କାଲେ ନା କି ବୋଲେ ନା ଭାଇ, ଏତ୍କି ନିଶାତେ କେନ୍ତା ଆଇଲ ବୋଲୁଛେ? ଆଓ ମକର, ଆଗୋ ମକର। ନାଗୋ ମକର, ଆହୋ ମକର। ଶୁନୁଛେଁ। ମୋର୍ ମକର ବୋଲେ ଭଇରି ହେଇଗଲେନ ବୋ। ଇଥର ଆଇଲେ ପେଟ୍ରୋଲ ଟିକେ ଆନିଦେମି, ଦେବ କାଲେ। ପେଟ୍ରୋଲ। ମକର ଲୋ, ତମକେ ବଡ଼େ କଥାଟେ କହବା ଅଛି, ବଢ଼ିଆ କଥାଟେ ପୁରା। କାଇଁ କଥା ବୋଲୁଛେ? ରାଗ ନାଇଁ ହେବା ବୋଲେ କହେମି। ବୁଆ, ମକର ମନକେ ରାଗ ହେସ ଯେ ରାଗ ହେମୁ ବୋଲ ଦେଲ। ଏ ମା ଦୂତିକା ବୋଇଲେ ଶୁଣ ଲୋ ସହି, ଗୁପତ କଥା ଏ କହିବି ମୁଇଁ, କହିବି ମୁଇଁ, କହିବି ମୁଇଁ। ମତେ ପେଶିଛନ୍ତି ନନ୍ଦ ନନ୍ଦନ। ହଁ, ହଁ, ଦେ ଲଗାଇ ଦେ। ହଁ, ହଁ। ତୁମ ଠାନେ ତାକର ବଲିଛି ମନ, ସେ ତ ପୁରୁଷ ବେଶ। ଜନା ରେ ଭାଇ ଖାଇ। ବାବୁ ଚଢ଼ି ଆଇଲା ରେ ମା। ହଁ? ଇଏ ଚଢ଼ି ଯାଇ ଏଛେନ୍ ଦେବା ଦେ, ଦେବା ଦେ, ମୋର୍ ଗିଜ୍ ମୋର୍ ସମାନ କରିଦେବା। ମତେ ଭାଇ ଖାଇ ବଲବ ନି, ମତେ ବାଧି ଯାଉଛି, ମୋର୍ ଗୁଟ୍ଟା ବଲି ଲିତା ଅଛି। କେନ୍ତା କଥା ମାନେ କହି ଆଇଛନ୍ ଦେଖ ତ। କେନ୍ତି ଭାଇ ଖାଇ ବୋଇଲେ କେନ୍ତି ଭାଜି? ପାକା କଥା କହେନି ଯେ। ମୋର୍ ନନ୍ଦ ସୁତ ସଙ୍ଗେ ବିହରି ମୁଁ ରଙ୍ଗେ। ମୋର୍ ନନ୍ଦ ସୁତ ସଙ୍ଗେ ଲୋ ଏସ୍ କରବ। ବୋଲେ ତମକୁ ଲଜ୍ଜା ସରମ ଲାଗୁଛେ କି ନାଇଁ ବୋଲୁଛେ? କାଁ ହେଲା କି ଲଜ୍ଜା ସରମ ଲାଗବା? କଥାରେ କହେଲେ ଲଜ୍ଜା ସରମ ଲାଗ୍ସି କାଁ? ମୋର୍ ନନ୍ଦ ସୁତ ସଙ୍ଗେ ବିହରି ମୁଁ ରଙ୍ଗେ। ରାଧିକେ ଲୋ, ମକର ଲୋ, ସତେ ପୂର୍ବ ଭାଗ୍ୟ ଥିଲା ତୋର। ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? ହେ ମା ରାଧିକା ବୋଇଲେ କାହିଁକି ହେଲୁ? ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? ଆରେ କୃଷ୍ଣ ଅଟନ୍ତି ମାନ୍ୟ ଭଣଜା, ଆରେ ସେ ପିଲା ଅଟନ୍ତି ମାନ୍ୟ ଭଣଜା। ଆର୍ ତାଙ୍କ ନାମେ କହୁଁ ନ ପାଇଲ ଜମା ମାନ୍ୟ ଭଣଜା। ଆରେ ନ ଜାଣି କାଲିଆ କହିଥିବେ। ଆରେ ନ ଜାଣି କାଲିଆ ଲୋ ମକର କହିଥିବେ ଅବା। ଏ ସଜନୀ ରେ, ଭାଇ ଖାଇ ମନେ ନାଇଁ କଲୁ ବିଚାର। ଏ, ମୋର୍ ବହୁ ଖୋଜା ଖୁଜି ଦେବେ ପରେ, ଆସ। ନାସ୍ତା ପତର୍ ନାଇଁ ଦେଲେ ହେବା ନା ଗୋ ମାମୁ। ଆଗୋ, ତମକୁ ଭଗବାନ ମରବାଟା ନାଇଁ ସହେ ଗୋ। କାଁ ହେଲା ଯେ ଗୋ? ଏନ୍ତି ମାଡ଼ ଦେଲେ କେତେ ହେଲେ ବାପରେ ସମ୍ଭାଳବା। କେନ୍ତା କଥା ମାନେ କହୁଛନ୍ କି? କାଁ ବଏଲେ ଯେ? କାଁ କଥା କହିନି ଯେ? ଯେ ତମକୁ କାଁ ବଏଲେ ଯେ? ହେ ଦେଖ ତ, ସେ ଗୋପପୁର ନାୟିକା। ହଁ। ସେ ମୋର ଭଞ୍ଜା ଘରେ ପରେ ମତେ ଭଲ୍ ପାଉଛନ୍, ଦେଖ ତ, ଖଇ କହି ଆଇଛ। ଇ ବାପଡ଼ି କା ତୋତେ ବହୁ ବଲବେ ବୋଲଛେ ଭଲ୍। ଭଲ୍ ପାଉଛେ ତ ବୋଲୁଛେ, ଆରେ ବାପଡ଼ି କା ବହୁ ବଲବେ ବୋଲଛେ, ଖରାପ ନାଇଁ କହେବା, ଖରାପ ନାଇଁ ବୁଝ ରେ ଝି, ଚିକରି ପୁଏ ଝି। ହଏ ଗୋ। ହଏ ଗୋ, ମୁଇଁ କେତେ ବୁଝି ଖାବୋ ବୋଲି। ଯେନା ହମକ୍ର। ଓ। ରଖ। ତୋତେ ତ ଗାଁର ଛୁଆ ଆନସି, କାଁ କରବାର ଲାଗି ଆନସି ଯେ କେ ଜାନିଛେ। ମୁଇଁ ଏଥର ଅଲଗାଟା ଗୁଟେ ଆନମି। ଯେନା ହମକ୍ର, ମୋର ପତି ଥାଇ ଥାଇ ମୁଇଁ କାହା ଯେ ହେନ୍ତା କାମ ମାନେ କରମି ବୋଲୁଛେ। ତମେ ନାଇଁ ଜାନି କା ମୁଇଁ ବିହା ହେଲିନ ବୋଲି କରି, ମୋର ବି ପତି ଅଛେ। ହେ ବୁଢ଼ା ଠାନେ, ଯଦି ବା କୃଷ୍ଣ ଠାକୁର ଗଲେ ବୋଲେ ଉଚିତ। ଯେ ଶୁନ୍ ତ, ତୁଇ ବିହା ହେଲେ କାଁ କରବୁ? ତୁମର ମକର ତୁମେ ପରେ ଏକା ସାରି ବିହା ହେଇଥିଲ ଗୋ। ମୁଇଁ ବିହା ହେଇକି ଦେଖ, ଏଛେନ୍ 12ଟା ହେଲେନ। ଆର୍ ଗୁଟେ ଅଛେ, ମାନେ କହେମା। କାଣା 12ଟା ହେଲାନ ନା? ମୋର୍ ଛୁଆ ଗୋ। ହେନ୍ତା କାଁ? ଓ, 12ଟାର ମା ହେଲନ? ହୁଁ। ହେନ୍ତା କାଁ? ତିନଟା ହେଇଛେ। ଆର୍ ଗୁଟେ ହେବା ବି ନା ଗୋ। ହଏ। କାହିଁ ମାସେ ହେବା କେଟା? ନାଇଁ କହ, ଟୁଢ଼େ ଟୁଢ଼ା ଲାଗି ଯିବେ ବୁଆ। ଇ ନନି ଟୁଢ଼େଟା ନାଇଁ କହ। ହୁଁ, ନାଇଁ କହ। ଯେ ମକର ଲୋ। ଓ କଲି ଲୋ। ଏ ପତିକେ ମରେ ନାଇଁ ପଡୁ ବିପତିରେ ଯା ଯା ଦୂତୀ। ପତିକେ ମୋର୍, ଧନକେ ମୋର୍, ରାଜାକେ ମୋର୍ ନାଇଁ ପଡୁ ବିପତି। ମକର ଲୋ। ଓ କଲି ଲୋ। ମକର ଲୋ। ହଁ। ଏ ପତିକେ ମୋର୍ ନାଇଁ ପଡୁ ବିପତିରେ ଯା ଯା ଦୂତୀ। ଏ ପତିକେ ମୋର୍ ନାଇଁ ପଡୁ ବିପତିରେ ଯା ଯା ଦୂତୀ। ପତିକେ ମୋର୍, ଧନକେ ମୋର୍, ରାଜାକେ ମୋର୍ ନାଇଁ ପଡୁ ବିପତି। ପତିକେ ମୋର୍, ଧନକେ ମୋର୍, ରାଜାକେ ମୋର୍ ନାଇଁ ପଡୁ ବିପତି। ମକର ଲୋ, ପତି ଛାଡ଼ିକି ଯେ ପର ପ୍ରୀତି କରସି ଲୋ ମକର। ତମର ପତିକେ ବିପତି ପଡୁଛେ ବେଲେ, ସେଥିଲାଗି ମୁଇଁ ନେଇ ଆଇଛେଁ, ଚାଲ ପରେ ପରେ। ହେ ମକର ଲୋ, ଏ ପତି ଛାଡ଼ି କଲେ ପ୍ରୀତି, ପତିକେ ପଡ଼େ ବିପତି, ପତିକେ ପଡ଼େ ବିପତି। ଏ ପତି ଛାଡ଼ି ଗଲେ ପ୍ରୀତି, ପତିକେ ବଡ଼େ ବିପତି ମା, ପତିକେ ବଡ଼େ ବିପତି। ପତି ଅଶାନ୍ତିରେ ନର୍କ ଗତିରେ ଯା ଯା ଦିତି। ପତି ଅଶାନ୍ତିରେ ନର୍କ ଗତିରେ ଯା ଯା ଦିତି। ପତିକେ ମୋର୍, ଧନକେ ମୋର୍, ରାଜାକେ ମୋର୍ ନାଇଁ ପଡ଼ୁ ବିପତି। ମକର ଲୋ। ମକର ଲୋ। ଆର୍ କାଁ ହେଇଛେ ଜାନିଛ? କାଁ ହେଇଛେ ଲୋ? ପତି କେନ୍ତା ଜିନିଷ୍ ଜାନିଛ? କେନ୍ତା ଜିନିଷ୍? ଏ ପତି ମୋର୍ ଧନ ସମ୍ପତ୍ତି, ପତି ମୋର୍ ଗତି ମୁକତି, ପତି ମୋର୍ ଗତି ମୁକତି। ଧନ ସମ୍ପତ୍ତି। ସେ ଛୁଆ ବେଲୁ ପରେ ବିହା ହେଲା, ମୁଇଁ ଛୁଆ ପୁତା ପାଇକରି ଏତେ ଘରୁ ଭଟାକେ ନାଇଁ ବାହାରିବାର। ଆର୍ ତମେ ଛୁଆ ପିଲା ନେଇ କି କିଛି ନା, ସେ ବୁଢ଼ା ଠାନେ ଅଛ, ଧନ ସମ୍ପତ୍ତି ପତିକେ କରି। ସେ ଶୁନ୍ ତ। ମୋଟା କେତେଟା ଗୋ? ପତି ମୋର୍ ଧନ ସମ୍ପତ୍ତି, ପତି ମୋର୍ ଡିବିରି ବତି। କାଁ ହେଉଛ, କାଁ ବୋଲୁଛ? ଆଗ ଲଣ୍ଠନ ବତି। ଡିବ୍ରି ବତି ବୋଲୁଛେ, କାଇଁ ବତି ଯେ ଖାଲି ଦେଖ। ହଁ, ଲଣ୍ଠନ ବତି ତ ହେଇଥିବା, ଡିବ୍ରି ବତି ନି ହେଲେ। ଇ ବୁଢ଼ା ନେ କିଛି ନାଇଁ ନୋ। କିଛି ନାଇଁ ନ ରେ। ଯାହାଟା ତାକେ ଭଲ ମକର। ଆର୍ ମୋରଟା ନାଇଁ ନୋ କା, ମୁଇଁ ଏଦେ ତ ଏସ୍ କରିକ ଖାଉଛେ ସବୁଆଡ଼େ, ନାଇଁ କିନି ଗୋ? ତମେ କାଣା ଜାନିଛ? ତାର୍ ଘରକେ, ତାର୍ ଘରକେ ଖାଲି ଯାଇ ଜାନିଛ। ଏ, ଗୁଟେ ବେଲେ ଖାଲା ଲୋକ୍ ଏଭେ ନାଇଁ ହେବାର୍ ନୋ। ହେନ୍ତା କାଁ? ଦୋସାରା ଖାଲା ଲୋକ୍ ଏସ୍ କରି ଚଲୁଛନ୍, ନାଇଁ କିନି? ଓଏ। ମକର ଲୋ। ମକର ଲୋ। ଏ ପତି ମୋର୍ ଧନ ସମ୍ପତ୍ତି, ପତି ମୋର୍ ଗତି ମୁକତି ମା, ପତି ମୋର୍ ଗତି ମୁକତି। ଏ ପତି ମୋର୍ ଧନ ସମ୍ପତ୍ତି, ପତି ମୋର୍ ଗତି ମୁକତି ମା, ପତି ମୋର୍ ଗତି ମୁକତି। ଏ ପତି ଲାଗି ସୁନ୍ଦର ଯୁବତୀ ରେ ଯା ଯା ଦିତି। ପତି ଲାଗି ସୁନ୍ଦର ଯୁବତୀ ରେ ଯା ଯା ଦିତି। ପତିକେ ମୋର୍, ଧନକେ ମୋର୍, ରଜାକେ ମୋର୍ ନାଇଁ ପଡ଼ୁ ବିପତି। ଏ ଗାଡ଼ୁଆ ଉଠା। ଇମାନକେ କହୁଛେଁ କାଲି ଅପରେସନ୍ ହେଇଛେ ରେ ବୋଲି, ମାନବାର୍ ନାଇଁ। ଏ ସବୁଆଡ଼େ ପିଟ ଏ ମା, ସବୁଆଡ଼େ ପିଟ, ତାର ପେଟ ନାଇଁ ପିଟବ ଗୋ। କାଁ ହେଲା ଯେ ଗୋ? ତାର ଅସୁବିଧା ଟିକେ ଅଛେ ରେ ମା। କାଇଁ ଅସୁବିଧା ହେଇଛେ? କାଲି ଅପରେସନ୍ କରିକି ଆନିଛେ ବାବୁ। ହେନ୍ତା କାଁ? ଜମିନ ବାଡ଼ି ଗହଣା କରି ଆର୍ ଅପରେସନ୍ କରିକି ଆନିଛେ। ଓଏ, କେତେ ଲାଖ ଟଙ୍କା ଦେଇଛୁଁ ଯେ ନାଇଁ ଜାନବାର୍ ଇମାନେ। ଯେ ମକର ଲୋ। ମକର ଲୋ। ଏ ଯାହା ଲାଗି ଶଙ୍ଖା, ଏ ଯାହା ଲାଗି ସିନ୍ଦୁର, ତୁମେ ହେନ୍ତା ଜିନିଷ କେନ୍ତା ପର କରୁଛ ବୋଲୁଛ, ଆର୍ ଏନ୍ତା କାମମାନେ କରି ଆଇଛ। ଓ, ମୋରଟା ଦେଖ, ଗୁଟେ ପରେ ଗୁଟେ କେତେଟା ଘିନି ଦେଇଛି। ଆଉ ଇମାନେ ଗୁଟେ। ମକର ଲୋ, ଏ ପତି ମୋର୍ ଶଙ୍ଖା ସିନ୍ଦୁର, ପତି ମୋର୍ ବୈକୁଣ୍ଠପୁର ଲୋ, ପତି ମୋର୍ ବୈକୁଣ୍ଠପୁର। ଏ ପତି ମୋର୍ ଶଙ୍ଖା ସିନ୍ଦୁର, ପତି ମୋର୍ ବୈକୁଣ୍ଠପୁର ଲୋ, ପତି ମୋର୍ ବୈକୁଣ୍ଠପୁର। ଲେଖିଛେ ବିପିନ ମୂଢ଼ ମତିରେ ଯା ଯା ଦୁତି। ଲେଖିଛେ ବିପିନ ମୂଢ଼ ମତିରେ ଯା ଯା ଦୁତି। ପତିକେ ମୋର୍, ଧନକେ ମୋର୍, ରାଜାକେ ମୋର୍ ନାଇଁ ପଡ଼ୁ ବିପତି। ଯେନା ହମକ୍ର ଯେ ବନିଲ। ଆହା। ବନେ କିନା ଦେଇଦେଲ କାଁ ବୋଲୁଛେ? ଖ ବୋଇଲି। ହେନ୍ତା କେଁ? ହଏ ଲୋ। ଦେଖୁଛ କି ନାଇଁ, ଉଠି ବି ନାଇଁ ପାରବାର୍ କେ। ହଗୋ, କାଁ କାଁ କରି ନେଇଛ ଗୋ ତୁମର ହିରୋଇନ କେ? ଆଁ? ଯେନା ହୋ ମକର, ଯାହା ହେଲାନ ହେଲାନ ଲୋ ମକର, ତମେ ଫିରି ଯାଅ, ଆମେ ନାଇଁ ଯାଉନ। ଆଗୋ ମକର, ନା ହୋ ମକର। କାଁ ହେଲା? ମା ପ୍ରଭୁ ରେ ମକର। ନାଇଁ ରହବ, ଯିବ ନା ଆର୍ ପଲେଇ ଆଇବ। ଟିକେ ଖାଲି ଏତେ। ଖାଲି ଯାଇକରି ପଲେଇ ଆଇବ ଗୋ। ଆମେ ନାଇଁ ଯାଉଁ। ସେ ବାବୁ ଦିଦି କହି ଫଟାଇଛନ୍। ସେ ବାବୁରକୁ କହିଦବ ଯେ ସେମାନେ ଆଇଲେ ଆମେ ବିଶ୍ୱାସ କରମୁ। ପୁଆଇ, ମୁଇଁ ଆଇଛେଁ ବୁଢ଼ା ବୁଢ଼ୀ। ଆର୍ ବି ଗୁଟେ କଥା କହେବ। କାଁ ବୋଲିବ? ସେ ବାବୁ ଦିଦି ଯଦି ସତେ ଆଜି ରଖ ଥିବା ବେଲେ ସେମାନେ ଆମର ଘରକେ ଆଇବେ, ଇ କଥା ବି କହିଦବ। ପୁଆ, ହେନ୍ତା ବୋଲି ହେଲେ କହେସନ୍। ସତେ ନାଇଁ ଯୋ? ନାଇଁ ଲୋ ମକର। ସତେ ନାଇଁ ଯୋ? ନାଇଁ ଲୋ। ଯିମି। ଯାଅ। ମାମୁଁ ଗୋ, ଏ ପିରା, ଆରେ ଗଣେଶ ଇଆଡ଼ା, ଇମାନେ ନାଇଁ ଯାଉଁ ବୋଇଲେ ନ ଦେଖ। ଆଜି ବି ସେ ପିରା ମତେ ଫିରେଇ ଦେବା। ଯେ ଶୁନ୍ ତ, ଗୁଟେ କାମ କରବୁ କାଁ? ଅଧା ବାଟକେ ଭୁରତେ ଭୁରତେ ଆନବୁ କାଁ? ସେ ବସ୍ତା ତି ଭର୍ତ୍ତି ଦେମା, ଧରି ପଲାମା। ଇତା ନେ ହେଲେ ଚଲତା। ତମେ ହେତା ଏ ସବୁ। ଦେଖବୁ କାଁ ବେଟି ଆନବି। ମକର ଲୋ। ହଁ। ସତେ ନାଇଁ ଯୋ? ନାଇଁ ଲୋ ମକର। ଏ ମକର, କେତେ ଆଶା କରିକି ଆସିଥିନି। ଏ ଶୁନ୍ ତ। ସବୁ ଆଶା ଭାଙ୍ଗିଦେଲ। ତୁଇ ନାଇଁ ବୋଇଲେ କାଁ କର୍ମା, ଚାଲ୍ ପଲାମା ଚାଲ୍। ନାଇଁ ବୋଇଲେ କାଁ କର୍ମା ରେ ମା ଇନେ? ଆରେ ଭାଙ୍ଗିଦେଲୁ, ଭାଙ୍ଗିଦେଲୁ ରେ ଧନ, କାହ୍ନୁର ଭାବନ। ମାମୁଁ ଗୋ। ଏ ପିରା, ଏ ଫିଟି ଗଲା, ଫିଟି ଗଲା ରେ ସୁନା, ମୋର୍ ମନର୍ ମିଲନ। ଆଶା କରିଥିଲି ତତେ, ନିରାଶା ତୁଇ କଲୁ। ଆହା। ନଦୀ ମଝା ମତେ କା ଭସେଇ କା ଦେଲୁ। ଅଲାଜୁକେ ହେଇ ଦେଖୁଛେଁ ମୁଇଁ ତୋର୍ ପୁନି ଜନ୍ମ। ଭାଙ୍ଗିଦେଲୁ, ଭାଙ୍ଗିଦେଲୁ ରେ ଧନ, ମୋର୍ ଭାବର୍ ବନ୍ଧନ। ଛିଡ଼ି ଗଲା, ଛିଡ଼ି ଗଲା ରେ ସୁନା, ମୋର୍ ମନର୍ ମିଲନ। ଆଶା କରିଥିଲି ତତେ, ନିରାଶା ତୁଇ କଲୁ, ନଦୀ ମଝାରେ କା ଭସେଇ କା ଦେଲୁ। ଆଶା କରିଥିଲି ତତେ, ନିରାଶା ତୁଇ କଲୁ, ନଦୀ ଧାରେ ମତେ ଭସେଇ କା ଦେଲୁ। ଅଲାଜୁକେ ହେଇ ଦେଖୁଛେଁ ମୁଇଁ ତୋର୍ ପୁନି ଜହ୍ନ। ଭାଙ୍ଗିଦେଲୁ, ଭାଙ୍ଗିଦେଲୁ ରେ ଧନ, ମୋର୍ ଭାବର୍ ବନ୍ଧନ। ମକର ଲୋ। ହଉ। ସତେ ନାଇଁ ଯାଉଁ ବୋଇଲ? ନାଇଁ ଯାଉଁ ଲୋ ମକର। ଫିରି ଯିମି। ହଏ। ମୋର୍ କଥା ତ ମାନଲ ନାଇଁ। ମକର ବୋଲି କ ଆଇନି ଯେ ଲାଭ ନାଇଁ ଦେଲା। ସତେ କାଁ? ମକର ଲୋ। ହଉ। ଏ ମକର। ଯାଉଁ ନାଇଁ ଯୋ ଲୋ ଟିକେ? ନାଇଁ ଯାଉଁ ଲୋ ମକର, ତମେ ଫିରି ଯାଅ। ଫିରି ଯିମି। ହଏ। ଏ ମା ଦୁତିକା ବୋଇଲେ ଯାଉଛି ମୁଇଁ, ମୋର୍ ବାଲ ସଜନୀ ମାନିଲ ନାଇଁ, ମାନିଲ ନାଇଁ, ମାନିଲ ନାଇଁ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଗଲା ବେଲା ତତେ ମାରୁଟା କରରେ ଘିଚିବା ବୁଢ଼ା ହୁଡ଼ା।